ଜୟ ଜଗନ୍ନାଥ friends, welcome to my new and fresh mini vlog. ଇଟା ଥିଲା ରଥଯାତ୍ରା ଦିନର୍ ଭିଡିଓ। ଆଉ ଆମେ ତିନି ଜଣ ରେଡି ହେଇକି ପଲେଇ ଆସିଥିଲୁ ରଥଯାତ୍ରା ଦେଖବାର୍ ଲାଗି। ଦେଖୁନ୍, ଇଟା ଆମେ ଯାଉଛୁଁ ରଥ ଦେଖବାର୍ ଲାଗି। ଦେଖୁନ୍, ଆମେ ଇନୁ ପହଞ୍ଚି ପଡ଼ିଥିଲୁ ନ ରଥଯାତ୍ରା ଦେଖି। ଦେଖୁନ୍, କେତେ ଭିଡ଼ ଥିଲେ ଯେ ହେଦିନ। ଆଉ ଇନୁ ଦେଖୁନ୍, ଇଟା ରଥ ଅଛନ୍। ରଥ ଉପରେ ଇଟା ଦେଖୁନ୍, ଭଗବାନ କେନ୍ତା ବିରାଜମାନ କରିଛନ୍ ଯେ, ଆଉ ଭକ୍ତମାନେ ରଥ ଟାଣି ଟାଣି କରି ଆନୁଛନ୍। କେନ୍ତା ସୁନ୍ଦର ଦିଶୁଛନ୍ ଭଗବାନ। ଦେଖୁନ୍, ଆଉ ଜଗା କାଳିଆକେ ଦେଖିଦେଲେ ତ ଆଖି ଦୁଇଟା ପୁରା ପବିତ୍ର ହେଇଯାଏସି, ଆଉ ମନ ଭିତରେ ସବୁ ଦୁଃଖ କଷ୍ଟ ଭୁଲି ହେଇଯାଏସି। ଇନୁ ଦେଖୁନ୍, ଆମେ ଇଟା ଜଗାର ଦର୍ଶନ କରିଦେଲୁ, ବହୁତ ଭଲ ଲାଗଲା, ବହୁତ ଖୁସି ଲାଗଲା। ଆପଣମାନେ ବି ଇନୁ ଦର୍ଶନ କରିଦଉନ୍। ତାପରେ ଆମେ ପଲେଇ ଆସିଲୁ ଏଟା ଭି-ମାର୍ଟ, ବାବୁ ଲାଗି ପେମ୍ପର୍ସ ନେବାର ଥିଲା ଯେ। ଦେଖୁନ୍, ଇନୁ ଏଟା ବାବୁ ହାଏ କରୁଛେ। ମଲ୍‌କେ ପଲେଇ ଆସିଲେ ତାର ଦୁଷ୍ଟାମି ଷ୍ଟାର୍ଟ ହେଇଯାଏସି। ଦେଖୁନ୍, ଇନୁ ଇଟା ସେ କେନ୍ତା ଚଉକି ମାନେ କାଢ଼ି ଦେଇଛେ ଯେ, ଆଉ ଯେ ଚଉକି ଉପରେ ସେ ବସି ଦେଇଥିଲା ଇଟା। ଗୋଡ଼ ହାତ ଲମେଇକି ପୁରା ବସୁଛେ ଇଟା ଉତ୍ପାତ। ତାପରେ ଇନୁ ଇଟା ମୁଇଁ ଦେଖିଦେଇଥିଲି ଡାଇପର। ତାପରେ ଡାଇପର ଧରିକି ଆମେ ପଲେଇ ଆସ୍ଲୁ ଟିକେ ଖାଇବାର୍ ଲାଗି। ଦେଖୁନ୍, ଆମେ ଇଟା ଇନୁ ମଞ୍ଚୁରିଆନ ଖାଇ ଦଉଛୁ। ମଞ୍ଚୁରିଆନ ଖାଇକିରି ଆମେ ଘରକେ।